ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ଆପଣମାନଙ୍କର ଲାଗି ଆସିଗଲା ଆଜ୍ଞା ମୁଗ୍ ବିରି ବିହନ। ଆପଣମାନେ ଯଦି ଆମର ପୁରୁଣା ସବସ୍କ୍ରାଇବର ବୋଇଲେ ନିହାତି ଜାଣିଥିବେ, ଆମର ଚ୍ୟାନେଲରେ କେବଳ ଖାଲି PM କିଷାନ ଅପଲୋଡ଼ ନାଇଁ ହୁଏ, ତା ସଙ୍ଗେ ସଙ୍ଗେ ଆମର ଚାଷୀ ଭାଇମାନେ ଯେନ୍ ଯେନ୍ ସାମାନ ମାନେ ପାଉଛନ୍, ଆପଣଙ୍କର ହରଡ଼ ଦାଲ ଠାନୁ ଆରମ୍ଭ କରିକରି ମୁଗ୍, ବିରି, କପା, ମଞ୍ଜି, ସବୁ ଜିନିଷ୍ ଆପଣମାନେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିସ୍କେ ଇନର୍ ବେନିଫିଟ୍ ମାନେ ଆପଣମାନେ ପାଇବା ଦରକାର। ମାନେ ମୁଇଁ ତ ନେଇ ଦିଏ ଆଜ୍ଞା, ସାଫ ସାଫ ଆପଣଙ୍କ କୃଷକ ସାଥୀ ତରଫରୁ ଆପଣଙ୍କୁ ଦିଆଯିବା, କେନ୍ କେନ୍ ଏଗ୍ରିକଲଚର ଡିପାର୍ଟମେଣ୍ଟ ତରଫରୁ ଦିଆଯାଉଛି। କିନ୍ତୁ ଆପଣ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥିଲେ ଏଇଟା ଗୋଟେ ଆପଣଙ୍କୁ ବେନିଫିଟ୍ ମିଲୁଛି ଯେ ଆପଣମାନେ ଇ ଭିତିରିଆ ସରିଆ କଥା ମାନେ ସବୁ ଜାଣିପାରୁଛନ୍ ଆଜ୍ଞା। ତ ବହୁତ ସାରା ଆଜ୍ଞା ମାନେ କାଣା କରୁଛନ୍ ନା, ଅଲ୍ ନୋଟିଫିକେସନ୍ସଟା କ୍ଲିକ୍ ନାଇଁ କରବା, ସେଥିଲାଗି ସେମାନେ ସୋର୍ ନାଇଁ ପାଉଛନ୍। ପଛେ କାଲ୍ ସୋର୍ ପାଇଲେ କାଁ କାମ ଦେବା? ତ ସେଥିଲାଗି ଆପଣମାନେ ସବୁବେଲେ ଆମ ଚ୍ୟାନେଲ୍କେ ଅଲ୍ ନୋଟିଫିକେସନ୍ ମାରିଥନ୍। କେତେବେଲେ କେନ୍ ଅପଡ଼େଟ୍ ଆସିଯିବା ଆପଣମାନେ ମୁଇଁ ବି ନାଇଁ ଜାନେ ଆଜ୍ଞା। ମୋର୍ ବି ଭିଡ଼ିଓ ବନାବାର ଟାଇମ୍ ଟେବୁଲ୍ ନାଇଁ ଥାଏ, କେତେବେଲେ କେନ୍ ଅପଡ଼େଟ୍ ଦେସି ମୁଇଁ ବି ସୋର୍ ନାଇଁ ପାଏ ଆଜ୍ଞା। ଦେଖନ୍, ଇଟା ଯେନ୍ଟା କି ଆମର୍ ଚାଷୀ ଭାଇମାନଙ୍କର ଲାଗି ମୁଗ୍ ବିହନଟା ଏବେ ଆସିଯାଇଛେ। ଆଉ ଇନର୍ ଲାଗି ଆବଶ୍ୟକ ଡକୁମେଣ୍ଟ ଯଦି ଆମେ ଆଲୋଚନା କରମୁ, ତେବେ ତାହେଲେ ଆଜ୍ଞା ଆପଣଙ୍କର ଆଧାର କାର୍ଡ଼ ଇ ଜାଗାରେ ଲାଗ୍ବା, ତାର୍ ସଙ୍ଗେ ଆପଣଙ୍କର ବ୍ୟାଙ୍କ ପାସବୁକ୍, ଜମି ପଟ୍ଟା, ଭୋଟର କାର୍ଡ଼, ବାସ୍, ଇ ଚାରିଟା ଡକୁମେଣ୍ଟ ଧରିଛନ୍। ଆର୍ ଗୁଟେ ଡକୁମେଣ୍ଟ ଛାଡ଼ି ହେଲା ଆଜ୍ଞା, ସେଟା ହେଲା ଫାର୍ମର ID। ଫାର୍ମର ID ନାଇଁ ଥିଲେ ବି ଆପଣକେ ମିଲବା ଇ ଜାଗାରେ। ତ ଇଟା ପାଇବା ଲାଗି ଆପଣ କାଣା କରବେ ନା, ଆପଣଙ୍କର ଯେନ୍ ହର୍ଟିକଲଚର ଅଛେ ଆଜ୍ଞା, ମନେ ରଖନ୍, ଆପଣଙ୍କର ଯେନ୍ ହର୍ଟିକଲଚର ଅଛେ, ସେ ଆଜ୍ଞା ମାନଙ୍କର ସହିତ ଯୋଗାଯୋଗ କରବାକେ ପଡ଼ବା। ଯଦି ହେତ୍କି ବି ଯଦି କରି ନାଇଁ ପାରୁଛନ୍, ତେବେ ତାହେଲେ ଆଜ୍ଞା ଆପଣଙ୍କର ଯେନ୍ ରହେଲା କୃଷକ ସାଥୀ, ଆପଣଙ୍କର ଏଗ୍ରିକଲଚରର VAW ଆଜ୍ଞା, ସେମାନଙ୍କର ସଙ୍ଗେ ଯଦି ଆପଣମାନେ ଯୋଗାଯୋଗ କରୁଛନ୍ ବୋଇଲେ, ଆପଣମାନେ ଇ ଯେନ୍ଟା କି ମୁଗ୍ ବିହନ, ବିରି ବିହନ, ଇଟା ମାନେ ସବୁ ଆରାମସେ ପାଇପାରବେ। ଆର୍ ତାର୍ ସଙ୍ଗେ ସଙ୍ଗେ ଦେଖନ୍, ଆପଣକେ ଇନେ ସବସିଡି ଟଙ୍କା ବି ଅଛେ, ଯାହାକି ଆପଣକେ 1600 ଟଙ୍କା ପତେ ଆପଣକେ ସବସିଡି ଦିଆଯିବା ଆଜ୍ଞା। ବିହନଟା ଆପଣ ଫ୍ରି ଅଫ୍ କଷ୍ଟରେ ପାଇବେ। ବିହନ ଲାଗି ଆପଣକେ କୌଣସି ପଇସା ଦେବାକେ ନାଇଁ ପଡ଼େ। ସରକାର ଦଉଛନ୍ ଆପଣ ଲାଗି ବିହନ, ଆପଣ ଫ୍ରି ଅଫ୍ କଷ୍ଟରେ ଆନବେ, ଆନି ସାରଲା ପରେ ଆପଣ ବୁନବେ। ଏବେ ଚାଷୀମାନଙ୍କର ପ୍ରଶ୍ନ ଉଠୁଥିବା, ଆମେ ତ ରବି ଋତୁ ଲାଗି ଅଲରେଡ଼ି ବୁନି ସାରଲୁ ନା ବୋଲିକରି। ଆର୍ ସରକାର ବି ଦେଖନ୍, ସରକାରୀ ଜିନିଷ୍ ଆସବାଟା ସବୁବେଲେ ଲେଟ୍ ହେସି, ଆପଣମାନେ ନିହାତି ଜାଣିଥିବେ। ଏବେ ଆମେ ଯାହାକି ରବି ଋତୁ ଲାଗି ପ୍ରଧାନମନ୍ତ୍ରୀ ଫସଲ ବୀମା କରିସାରଲୁ ନା, କରିସାରଲା ପରେ ମୁଗ୍ ବିରି ବିହନ ପହଞ୍ଚୁଛି ଚାଷୀମାନଙ୍କ ପାଖେ। ତ ଦେଖନ୍, ଏ ଚାଷୀ ଭାଇମାନେ ଏଟା ବୁନଲା ପରେ ଆପଣଙ୍କର ଯାହାକି ଆପଣ ମୁଗ୍ ବିରି ବିହନ ବୁନି ସାରଲା ପରେ ଆପଣଙ୍କର ଗଛ ବଡ଼ ବଡ଼ ଯେତେବେଲେ ହେବା, ମାନେ ଫୁଲ୍ ଧରଲା ସମୟାନେ ସେମାନେ ଆସିକରି ଫଟୋ ଖିଚିବେ ଆଜ୍ଞା। ଫଟୋ ଖିଚିକରି ଆପଣଙ୍କର ସବୁ ନେଇଯିବେ, ଡକୁମେଣ୍ଟଟା ଆଉ ଥରେ ନେବେ। ନାଇଁହେଲେ ଏବେ ବି ଦି ଦିଅନ୍ ଡକୁମେଣ୍ଟ ମାଗୁଛନ୍ ବୋଇଲେ। ସବୁ ଜାଗାରେ ତ ସମାନ ନାଇଁ ହୁଏ, ସବୁ ଜିଲ୍ଲା ସବୁ ବ୍ଲକରେ ସମାନ ନାଇଁ ହୁଏ। ତ ସେଇ ହିସାବେ ଆପଣ ଡକୁମେଣ୍ଟ ଦେଲା ପରେ ଆପଣ ଯେନ୍ ସବସିଡି ଟଙ୍କା ଯେତ୍କି ପାଇବା କଥା ହେତ୍କି ପାଇବେ। ଆର୍ ଇନେ ଇ ମୁଗ୍ ବିରି ବିହନକେ ଆଣିକରି ଆପଣମାନେ ଦାଇଲ କରି କରି ଖାଇ ନାଇଁ ପାରନ୍। କାଁ ଯେ ଇଟା ବୁନଲା ପରେ ଏକା ଆପଣମାନେ ପଇସା ସବସିଡିଟା ପାଇପାରବେ। ତ ଚାଷୀ ଭାଇମାନେ, ଆପଣମାନେ शुभ काम में देर क्यों, କଥାରେ ଅଛେ। ତ ଆପଣମାନେ ଯାଇକରି ନିହାତି ଆପଣ ଏଗ୍ରିକଲଚର ଡିପାର୍ଟମେଣ୍ଟ ସହିତ ଯୋଗାଯୋଗ କରନ୍। ଆପଣଙ୍କର ବ୍ଲକ ମାନକେ ବି ଆସିଛି କି ନାଇଁ ଆସବା, ନିହାତି ଆପଣମାନେ ପଚରେଇ ଦିଅନ୍। ଯାହାକି ଆପଣଙ୍କର ହର୍ଟିକଲଚର ଆଜ୍ଞା ମାନଙ୍କ ସଙ୍ଗେ କଥାବାର୍ତ୍ତା କରବେ, ନଚେତ୍ ଆପଣଙ୍କର କୃଷକ ସାଥୀ, ନଚେତ୍ ଆପଣଙ୍କର VAW ଆଜ୍ଞା ମାନଙ୍କ ସହ ଯୋଗାଯୋଗ କଲା ପରେ ଇଟା ନିହାତି ଆପଣମାନେ ବିହନଟା, ମୁଗ୍ ଆର୍ ବିରି ବିହନଟା ଆପଣମାନେ ପାଇପାରବେ ଆଜ୍ଞା। ତ ଏଇଟା ଥିଲା ଆପଣଙ୍କର ଲାଗି ଛୋଟିଆ ଅପଡ଼େଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ। ଇନେ ଗୋଟେ ପ୍ରଶ୍ନ ଉଠୁଛେ, ଏବେ କେନ୍ ଜିଲ୍ଲାରେ ମିଲିଛେ ବୋଲିକରି। ଏବେ ଯଦି ଜିଲ୍ଲା ଯଦି ଦେଖମା, ତେବେ ତାହେଲେ ଅଲରେଡ଼ି କଳାହାଣ୍ଡି ଜିଲ୍ଲାରେ ଷ୍ଟାର୍ଟ ହେଇ ସାରଲା ନା। ଯଦି ଆମେ ବ୍ଲକ ହିସାବେ ଦେଖମା, ତେବେ ତାହେଲେ ଗୋଲାମୁଣ୍ଡା ବ୍ଲକରେ ଅଲରେଡ଼ି ବାଣ୍ଟବାଟା ଷ୍ଟାର୍ଟ ହେଇଯାଇଛେ, ପ୍ରତ୍ୟେକ ଚାଷୀ ଭାଇମାନକେ ସେନେ ବି ଦିଆଯାଉଛି।